ତ ଦେଖିପାରୁଥିବ ଯନ୍ତର ମନ୍ତରରେ କେନ୍ ପ୍ରଦର୍ଶନ ଆଜିକା ସକାଲୁ ସକାଲୁ ଇ କାମଟା ହଉଛେ, ଦେଖିପାରୁଥିବ, ଯେନ୍ଟା କି ସୋନମ ୱାଙ୍ଗଚୁକ। ତାକନେ ଆକ୍ଚୁଆଲି କିନି ଭୁକା ରହୁଥିଲେ, 20 ଦିନ ହେଲାନ ତାକର ଖାନା ପିନା ଖାଲି ପାଏନ୍ ଟିକେ ଟିକେ ପିଇକରି ଜିଉଁଥିଲେ। ଆଉ ଯେନ୍ଟା କି RSS member, ଯେନ୍ଟା ପୁଲିସ୍ ସପୋର୍ଟ କରିଛେ, ଦିଲ୍ଲୀର ପୁଲିସ୍ ସପୋର୍ଟ କରିଛେ ବୋଲିକରି ଆଜିକା ଏଟା ଇ କାମଟା କରିପାରୁଛନ୍ ବୋଲେ ତ, ନାହେଲେ ହେତେ ଦିନ ହେଲା ତ କରି ନି ପାରୁଥେ, କାଏଁ କରି ସରକାରକେ ବି ପ୍ରେସର୍ ପଡ଼ଲା। ତ ସୋନମ ୱାଙ୍ଗଚୁକ ଯେନ୍ଟା କି ଆମର୍ ଇଣ୍ଡିଆର ଜଣେ ସାଇଣ୍ଟିଷ୍ଟ ହେ, ଯଦି ବି ତାମାନେ ଯଦି ଖରାପ ହେଇଗଲେ କି କେନ୍ ବି ହାଲତ ଖରାପ ହେଇଗଲେ ତ ସରକାରକେ ବହୁତ ତାର୍ ମାନେ ପ୍ରେସର୍ ପଡ଼ବା ବୋଲିକରି ଦେଖ କେନ୍ ଭାବେ ନଉଛନ୍। ଦେଖ, ତାର୍ ମାନେ ଇ ହିସାବେ ନଉଛନ୍ ଯେ କିନି ଯେନ୍ଟା କି ତାର୍ ମାନେ ଚୋରି କଲେ, ଯେନ୍ଟା କିଡନାପ କଲେ, ସେ ହିସାବେ ନଉଛନ୍। ଦେଖିପାରୁଥିବ କେନ୍ତା ଦୃଶ୍ୟ ଅଛେ ଯେ ଫେର୍ କାଁଥି ନିଆ ହଉଛେ, ଦେଖିପାରୁଥିବ ଆମ୍ବୁଲାନ୍ସରେ। ଆଉ କେନ୍ ଭାବେ ନଉଛନ୍ ଦେଖ, ତାର୍ ମାନେ ଜବରଦସ୍ତି କିଡନାପ କଲା ବାଗିର୍, କିଡନାପ କଲା ବାଗିର୍ ନଉଛନ୍, କିଡନାପ କଲା ବାଗିର୍ ଆଉଛନ୍ ବି। ଦେଖିପାରୁଥିବ ତମେ ଏଇଟା ଯେନ୍ଟା କି। ତ ଇହାଛିନ୍ ମୁଇଁ ତମକୁ ଦେଖଉଛେଁ ସିଧାସଳଖ ଯେ କେନ୍ ହିସାବେ ଆଉଛନ୍, ଢୁକୁଛନ୍ ଦେଖବ। ତ ପୁଲିସ୍ ମାନେ ସପୋର୍ଟରେ ଏକା ଢୁକି ପାରୁଛନ୍ ବୋଲ ତ। ଦେଖ, କେହିନି ଡ୍ରେସ୍ ପିନ୍ଧିନି, କିଛି ID card ନାଇଁ, କିଛି ତାର୍ ପ୍ରୁଫ୍ ଏକା ନାଇଁନ। ସେମାନେ ଦେଖିପାରୁଥିବ ଯେ କେନ୍ତା ମାନେ କାମ ମାନେ କରୁଛନ୍, ଯେନ୍ଟା କି RSSର ମେମ୍ବର ମାନେ, ଦିଲ୍ଲୀ ପୁଲିସ୍ ଯେନ୍ ସପୋର୍ଟ କରୁଛେ, ଦେଖିପାରୁଥିବ ଗାଇସ୍। ଆଉ ବହୁତ ଜଲ୍ଦି ତାର୍ ମାନେ ଏଥର ଖୁଲାସା ହେବା ଯେ କିନି ଆମର୍ ଇ ସରକାର ବି ରହି ନି ପାରେନ ବୋଲ ତ। ଯେନ୍ କାମ ମାନେ କରୁଛେ ଦେଖ, ଆକ୍ଚୁଆଲି ନିଟ୍ ପେପର୍ ଲାଗି ଲିକ୍ ହେଇଯାଉଛେ, ଯେନ୍ଟା କି ଆମର 21ଟା 20ଟା ଯେନ୍ ଆମର୍ ଛାତ୍ରଛାତ୍ରୀ ଯେନ୍ ମରି ଯାଇଛନ୍, ସେଥିର୍ ଲାଗି ଖାସ୍ କରି ଏଇଟା ଆନ୍ଦୋଳନ କରିଛନ୍। ଆଉ ଦେଖିପାରୁଥିବ ଯେ ପୁଲିସ୍ ମାନେ ବି କେନ୍ତା ସପୋର୍ଟ କରୁଛନ୍ ତାହାକୁ ଯେ। ଆଉ ଦେଖ ଗାଇସ୍, କେନ୍ ହିସାବେ ଅଛେ ଯେ ବହୁତ ଦୂର ତାର୍ ମାନେ କଥା ଯାଇଥିଲାନ ଆମର ଯେନ୍ଟା କି ଇ ଯନ୍ତର ମନ୍ତର, ଆଉ ଯେନ୍ଟା କି ନେଇ ସାରିଛନ୍। ଦେଖିପାରୁଥିବ ଆମର ପବ୍ଲିକ୍ ଲୋକ୍ ଦିଲ୍ଲୀର କେନ୍ ହିସାବେ ରିଆକ୍ସନ୍ ନଉଛନ୍ ଦେଖ। ତ ବହୁତ ଦୁଃଖର କଥା ଆକ୍ଚୁଆଲି, ଆମର ଇଣ୍ଡିଆରେ ଏନ୍ତା ଏନ୍ତା କଥା ମାନେ ଘଟୁଛେ ବୋଲିକରି ଖାସ୍ କରି।